ଆମର୍ ଦେଶୀ ମଦ୍ ଯେନ୍ ତିଆର୍ ହେସି, ଇ ପତର୍ ନେସନ୍, ଆଉ ଇ ପତର୍ ପକାଲେ ଯାଇକିରି ଦେଶୀ ମଦ୍ ତିଆର୍ ହେଇପାରସି। ଦେଖ, ଇଥିର୍ ପତର୍ କେନ୍ତା ମଝା ଦୁଇ ଭାଗ ହେଲା ଲେଖେନ୍ ହେଇଛେ ପୁରା। ତ ଜଙ୍ଗଲ ଆମକୁ ବହୁତ ଜରୁରୀ ଏ, ଆଉ ଆମର୍ ମାଏଟ୍ ଆମର୍ ଲାଗି ଜୀବନ ଏ। ତ ମାଟି ଫିର୍ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍‌ରେ। ତ ଆଜିକା ଆମେ ଦେଖମା ଆମର୍ ଗାଁର ଜଙ୍ଗଲ କେନ୍ତା ଅଛେ। ଆମର୍ ଗାଁ ଦିଶୁଛେ ପଛଆଡ଼େ, ଆଉ ଜଙ୍ଗଲ ଦେଖ ଅଛେ ଇଆଡ଼େ। ଆମର୍ ଗାଁ ଆଉ ଜଙ୍ଗଲ ଲାଗିଛେ। ଆମର୍ ଗାଁ ଗୁଟେ ଜଙ୍ଗଲ ଏରିଆ ଏ, ଆଉ ଭିଲେଜ୍ ପାଖେ ଆମର୍ ଜଙ୍ଗଲ ଏରିଆ ଅଛେ, ତ ଆମର୍ ଏରିଆକେ ଭିଲେଜ୍ ଫରେଷ୍ଟ କହେସନ୍। ତ ଆମର୍ ଜଙ୍ଗଲରେ ବହୁତ କିଛି ମିଲସି, ଆଉ ଆମର୍ ଜଙ୍ଗଲ ଲାଗି ବୋଲିକିରି ହିଁ ଆମେ ଚାଷ୍ ବାଡ଼ି କରି କରି ଚଲି ପାରୁଛୁଁ। ପୁରା ଆମର୍ ଗାଁର ଲାଗିକରି ଜଙ୍ଗଲ ଅଛେ, ତ ମୁଇଁ ଜଙ୍ଗଲ ଦେଖାମି। ଖରା ମାସେ ସବୁ ଶୁଖା ପଡ଼ିଯାଇଥିଲା, ଆଉ ଏଛେନକା ପୁରା ବଢ଼ିଆ ଗ୍ରୀନ୍ ଗ୍ରୀନ୍ ଦିଶୁଛେ ଜଙ୍ଗଲ ଆମର୍। ତ ଚାଲ ଯିମା ଜଙ୍ଗଲ, ଆଉ ଆମର୍ ବାର୍ ବଗିଚା ଲାଗି କାଁ କାଁଟା ଗୁଡ଼ା ତ କାଟ୍ମା, ଆଉ ଜଙ୍ଗଲ ବି ଦେଖମା, ବୁଲମା ଆଉ ଆଏମା। ତ ଭିଡ଼ିଓରେ ଯଦି ନୂଆ ଅଛ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ, ଆଉ ମୋର୍ ଇ ବ୍ଲଗ୍‌କେ ଏନ୍ଜୟ କର। ମୁଇଁ ଏନ୍ତା ହିଁ ବ୍ଲଗ୍ ମାନେ ଆନୁଥିସି ଆପଣମାନଙ୍କର୍ ଲାଗି। ତ ଆଜକା ଆମର୍ 2 ନମ୍ବର୍ ଭଲ୍ ବ୍ଲଗ୍, 2 ନମ୍ବର୍ ଫେଭରେଟ୍ ବ୍ଲଗ୍, 2 ନମ୍ବର୍ ଖତରନାକ୍ ବ୍ଲଗ୍। ତ ଚାଲୁନ୍ ଯିମା ଆମେ ଆଗକେ। ଯେନ୍ତା କି ରୋଡ଼ ଲାଗିଥିସି, ତ ଆମର୍ ରୋଡ଼ ଗଲା ବେଲେ ସାଇଡ୍ ଆଡ଼େ ବି ଦେଖ ବାଏର୍ ମାନେ ଅଛେ, ତ ଆଗକେ ଯିମା। ଆଉ ମୁଇଁ ଆସ୍ଲା ବେଲେ ଦେଖଲି ବବା ଘରେ ରାଞ୍ଜ ଆନୁଛନ୍ ସାଇକେଲ୍‌ରେ ରୁଇ, ଯେନ୍ଟା କି ଆମର୍ ଚାଷ୍ କରାହେଇଥିସି, ହେଥିରେ ଗାଡ଼ସୁଁ। ତ ଇ ରୁଇ ଜଙ୍ଗଲେ ମିଲସି ଶୁଖାଟା, ଖରା ମାସେ ଶୁଖି ଯାଇଥିସି, ତ ସେଟା ଆମେ କାଟିକିରି ଜଙ୍ଗଲୁ ଆନସୁଁ, ତ ବବା ସେଟା ଆନୁଛନ୍। ତ ଆମେ ଆଗକେ ଯିମା କଣ୍ଟିନ୍ୟୁ। ମୁଇଁ ଅଲଗା ଗାଁକେ ନୁହେଁ ଯାଏଁ, ତ ମତେ ଲାଗ୍ସି କି ଆମର୍ ଗାଁର୍ ଜଙ୍ଗଲ ସବୁଠୁ ବଡ଼୍ ଜଙ୍ଗଲ ବୋଲିକିରି। ଆଉ ଆମର୍ ଗାଁର୍ ଜଙ୍ଗଲ ବୁଲବ ବେଲେ ଦିନେ ଦି ବୁଲି ନାଇଁ ପାର। ଏରିଆ ଇଆଡ଼େ ବି ବହୁତ ଏରିଆ ଖାପିଛେ, ଇଆଡ଼େ ବି ଅଛେ, ପୁରା ବହୁତ ଏରିଆ ଅଛେ। ଦିନେ 2 ଦିନ ଲାଗ୍ବା ତମକୁ ବୁଲବାର୍ ଲାଗି। ତ ଯେନ୍ ମାନେ ବି ଆମର୍ ଗାଁକେ ଆସ୍ବ, ମୁଇଁ ଜଙ୍ଗଲ ବୁଲେଇ ନେମି ଆପଣମାନଙ୍କୁ। ତ ଚାଲ, ଆଜକା ମୁଇଁ ଖାଲି ଆପଣମାନଙ୍କୁ ଖାସ୍ ଦେଖାବାର୍ ଲାଗି ଭିଡ଼ିଓଟା ବନଉଛେଁ ଆଉ ଜଙ୍ଗଲ ଦେଖାମି। ଚାଲୁନ୍ ଯିମା। ଅଷାଢ଼ ମାସ୍ ଢୁକଲାନ, ବର୍ଷା ମାସ୍, ଫିର୍ ବି ଦେଖ ପାଏନ୍ ଇଟା ଟିକେ ଭରିଛେ ଯେନ୍ ବର୍ଷା ହେଇଥିଲା। ଆଉ ଇଟା ଆମର୍ ଗାଁର୍ କଣ୍ଟା ଏ, ଆଗରୁ ବି ତମକୁ ଦେଖେଇଛେଁ ଭିଡ଼ିଓରେ। ଇଟା ଦେଖିଥ ଇ କଣ୍ଟା, ଇ କଣ୍ଟା ପୁରା ଫୁଲ୍ ହେଇଯିବା, ପାଏନ୍ ଉଛଲି ଯାଏସି। ବହୁତ ବଡ଼ କଣ୍ଟାଟିଏ ଏ, ଲେକିନ୍ ପାଏନ୍ ନାଇଁ ରହେ ଖରା ମାସେ, ଟୋଟାଲି ସବୁ ଅଣ୍ଟି ଯାଏସି। ଆମର୍ ଗାଁର୍ ଜଙ୍ଗଲ ବହୁତ ଆଘର୍ କାଲର୍ ଜଙ୍ଗଲ ଆଏ, ଯେନ୍ଟା କି ଇନ 1947 ମସିହା ଦେଖବ ବେଲେ, ଯେତେବେଲେ ଭାରତ ସ୍ୱାଧୀନ ହେଇଥିଲା, ହେତେବେଲେ ଇ ଜଙ୍ଗଲରେ ବାଘ, ଭାଲୁ, ସିଂହ, ସବୁ ପ୍ରକାର ପଶୁ ପକ୍ଷୀ ଇ ଜାଗାରେ ରହୁଥିଲେ, ଜାନିଛ କି ନି? ଇଟା ଗୁଟେ ଆମର୍ ଜଙ୍ଗଲ ଏନ୍ତା ଥିଲା। ଆଉ ଏଛେନ୍କା ବି ଅଛନ୍ କେତେଟା ଜୀବ ଯେନ୍ଟା କି ମୁଇଁ କହି ନାଇଁ ପାରେ। ହୁଡ଼ାର୍, କୁଟରା, ସେ ସିଂ ଯେନ୍ ବାହାରିଥିସି କାଏଁଟା ହେଟା ଗୁଟେ। ଆଉ ଇନ ମୟୂର୍ ବି ଦେଖବାର୍ ଲାଗି ମିଲବେ ଆମର୍ ଜଙ୍ଗଲେ। ଆଉ କେଥନି କେତେ ଚଢ଼େଇ ମାନେ ବି ଅଛନ୍ ଜଙ୍ଗଲେ, ଦେଖିପାରବ। ତ ବାଘ ଭାଲୁ ଅଛନ୍ କି ନାଇନ ଯେ ଟେଷ୍ଟ କର୍ମା, ଜଙ୍ଗଲକେ ଯିମା ଯାଇକିରି ଦିନେ। କାଁ କରି ବେଲେ ଏକଲା ଜଙ୍ଗଲକେ ଗଲେ ବହୁତ ଡର୍ ଲାଗ୍ସି, ମୁଇଁ ନାଇଁ ଯାଏଁ। ତ ମୋର୍ ବାପା ସାଙ୍ଗେ ଆଇଲେ କେତେବେଲେ ଗୁଟେ ଢୁକମା ଜଙ୍ଗଲକେ। ଆଉ ଆମର୍ ଗାଁର୍ ଜଙ୍ଗଲ ଏନ୍ତା ଦିଶସି, ପୁରା ଘଞ୍ଚ ଘଞ୍ଚ ଜଙ୍ଗଲ ପୁରା, ପୁରା ବଢ଼ିଆ। ଆମର୍ ଗାଁର୍ ଜଙ୍ଗଲ ବେଲେ ସରିଗଲା କଥା, ସମଗ୍ର ଗାଁନୁ ଭିନ୍ନ ଆଉ ବଢ଼ିଆ। ମୁଇଁ ଯେନ୍ ଗଛ୍ ଧରିଛେଁ, ଇ ଗଛର୍ ନାଁ ହଉଛେ ମୁଏଡ଼ ଗଛ୍। ଇଥିରେ ରାଞ୍ଜ କାଟବ ବେଲେ ବହୁତ ବଢ଼ିଆ ରାଞ୍ଜ ହେସି, ଆଉ ଇଥିର୍ ଗଛ୍ କେଭେ ପୋକ୍ ନାଇଁ ଖାଏ, ବହୁତ ମଜବୁତ୍ ଆଉ ବହୁତ ଟାନ୍, ଜାନିଛ କି ନି? ଇ ଯେନ୍ ରାଞ୍ଜ ଦେଖୁଛ, ଇଟା ବାରି ଗାଡ଼ି ଦେବ ବେଲେ କମ୍ ସେ କମ୍ 3 ବରଷ୍, ଗୁଟେ ରାଞ୍ଜ 3 ବରଷ୍, 4 ବରଷ୍ ତକ୍ ଗାଡ଼ି ପାରବ ଆଉ ଚାଷ୍ ବଗିଚା କରି ପାରବ। ତ ଇନ ବହୁତ ପ୍ରକାର ଗଛ୍ ମାନେ ବି ଅଛେ, ଦେଖି ପାରୁଥିବ। ଇଟା ଗୁଟେ ଗଛ୍ ଏ, ଇଥିରେ ଲହ ବାହାରସି, ଲହ ଗଛ୍। ଆଉ ସିଆଡ଼େ ସାହାତ ଗଛ୍, ଇଟା ଗୁଟେ କାଁ ଗଛ୍ ଅଛେ, ଦେଖ, ଇଥିରେ ପତର୍ କେନ୍ତାଟା ଯେ, ଦେଖ, ଇଥିରେ ପତର୍ କେନ୍ତା ମଝା ଦୁଇ ଭାଗ ହେଲା ଲେଖିନ୍ ହେଇଛେ ପୁରା। ଇଟା ଗୁଟେ ଷ୍ଟାଇଲ୍ ଡିଜାଇନ୍‌ର ଗଛ୍, ଇଟା ବୋଲୁଛନ୍ ସାହାତ ଗଛ୍। ଆମର୍ ଦେଶୀ ମଦ୍ ଯେନ୍ ତିଆର୍ ହେସି, ଇ ପତର୍ ନେସନ୍, ଆଉ ଇ ପତର୍ ପକାଲେ ଯାଇକିରି ଦେଶୀ ମଦ୍ ତିଆର୍ ହେଇପାରସି। ଇଟା ବୋଲସନ୍ ସାହାତ ପତର୍। ଏଥର ଦୁଇ ଚାର୍ ଲୋକ୍ ଭାଙ୍ଗି ଯାଇଥିଲେ, ଇଟା ନେଇଛନ୍ ଇ ପତର୍। ମୁଇଁ ଦେଖିଲି, କାଣା କରବ ବୋଇଲି ବେଲେ, ଇଟା ଦେଶୀ ମଦ୍ ହେବା ବୋଇଲେ କହିଲି ମୁଇଁ। ଆଉ ମୁଇଡ଼ର ପତର୍ କେନ୍ତା ଦିଶି ଦେଖ, ମୁଇଡ଼ ଗଛର ପତର୍ ଚକା ଚକା ପୁରା। ବାକି ମୁଇଁ ଆମର୍ ଗାଁ ଜଙ୍ଗଲେ ଅଛେଁ, ଆଉ ଆମର୍ ଗାଁ ଜଙ୍ଗଲ, ସବୁ ଗାଁର ଜଙ୍ଗଲ ମାନେ ଦେଖବ ଅଲଗା, ଆଉ ଆମର୍ ଗାଁର ଜଙ୍ଗଲ ଦେଖବ ଅଲଗା। ଜଙ୍ଗଲକେ ଆସଲେ ଗଛ୍ ପତର୍, ଡାଲ୍ ପତର୍ ଦେଖଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଟା କହେମି କି ସବୁଆଡ଼େ ଜଙ୍ଗଲ ସୃଷ୍ଟି କର। ଗଛ୍ ଆମର୍ ଜୀବନ୍ ଏ, ଗଛ୍ ଅଛେ ବୋଲିକିରି ଆମେ ଜିଇଁଛୁଁ, ଗଛ୍ ଲାଗି ବର୍ଷା ହଉଛେ, ଗଛ୍ ଲାଗି ସବୁ କିଛି ହଉଛେ। ତ ଜଙ୍ଗଲକେ ବଞ୍ଚାବାର୍ ହଉଛେ ଆମର୍ ନିଜର୍ ଦାୟିତ୍ୱ। ତ ଜଙ୍ଗଲରେ ଗଛ୍ ଲଗାମା ଆଉ ଜଙ୍ଗଲକେ ଆହୁ ବଡ଼୍ କର୍ମା, ଏଟାକେ ରଖ୍ମା, ଜଙ୍ଗଲକେ ବଢ଼ାବାର୍‌କେ ମୁଇଁ କହୁଛେଁ ସମକୁ, ଆଉ ସଭେ ସିଓର ନିଜେ ନିଜର୍ ଆଡ଼ର୍ ଜଙ୍ଗଲକେ ବଢ଼, ଆଉ ଯେତେ ଗଛ୍ କାଟୁଛ ତାନୁ ଡବଲ୍ ଗଛ୍ ଜଗ, ଆଉ ଜଙ୍ଗଲକେ ବହୁତ ବଡ଼୍ କର। ହେଲେ ଗଲେ ଆମ ବର୍ଷା ଠିକ୍ ସେ ହେବା, ଚାଷ୍ ବାଡ଼ି ଭଲସେ କରିପାରବ, ସବୁ କିଛି ବଢ଼ିଆ ହେବା। ତ ଆମେ ଗାଁ ଲୋକ୍ ଜଙ୍ଗଲ ନାଇଁ ହେଲେ ଚଲି ନାଇଁ ପାରୁ, ଜଙ୍ଗଲରେ ହିଁ ସବୁ କିଛି ଆମର୍। ଆଉ ଜଙ୍ଗଲ ବିନା ଆମର୍ ଗାଁ ଗହଲି ଲୋକ୍ ଚଲି ନାଇଁ ପାରନ୍, କାଏଁଯେ ବେଲେ ଆମର୍ ଗାଁ ଗହଲି ଲୋକ୍ ପ୍ରାୟ ଚାଷ୍ କାମ୍ କରସନ୍ ଆଉ ଲେବର୍ କାମ୍ କରସନ୍। ତ ଜଙ୍ଗଲ ଆମକୁ ବହୁତ ଜରୁରୀ ଏ, ଆଉ ଆମର୍ ମାଏଟ୍ ଆମର୍ ଲାଗି ଜୀବନ୍ ଏ। ତ ମାଟିର୍ ଲାଗି ଆମେ ଜିଇଁସୁଁ ଆଉ ମାଟିର୍ ଲାଗି ସବୁ କିଛି କରସୁଁ। ଆଉ ଇ ମାଏଟ୍ ଅଛେ ବୋଲିକରି ଆମେ ଚଲି ପାରୁଛୁଁ ଆଉ ଦୁଇ ମୁଠା ଭାତ୍ ଖାଇ ପାରୁଛୁଁ। ତ ଆମର୍ ଜଙ୍ଗଲି, ଆମର୍ କିସାନ୍ ଭାଇମାନଙ୍କର୍ ଲାଗି ଗୁଟେ ଲାଇକ୍ ହେବାର୍ କଥା, ଆଉ ଚ୍ୟାନେଲ୍ ବି ସବସ୍କ୍ରାଇବ୍ କରବାର୍ କଥା। ଜୟ ହିନ୍ଦ, ଜୟ ଭାରତ, ଜୟ କିସାନ୍। ଆଉ ଆଜି ଥିଲା ଆମର୍ ଜଙ୍ଗଲ ବ୍ଲଗ୍, ଜଙ୍ଗଲକେ ଭିଜିଟ୍ କଲା ଆମର୍ ଫରେଷ୍ଟ ଏରିଆ। ଇଟା ଗୁଟେ ଏନ୍ତା ଏରିଆ ଯେ ଇନ ସେ ଫାଲେ ଗୁଟେ ଫରେଷ୍ଟ ଏରିଆ ଆଉ ଇ ଫାଲେ ଗୁଟେ ଫରେଷ୍ଟ ଏରିଆ। ଆମର୍ ଗାଁକେ ଦୁଇଟା ଫରେଷ୍ଟ ଏରିଆ କଭର୍ କରୁଛନ୍, ଯେନ୍ଟା କି ଇନୁ ଅଧା ଦୂର୍ ଇଆଡ଼େ ହାତୀ ଆଇଲେ ସେ ଫାଲର୍ ଲୋକ୍ ଖେଦି ଆଏସନ୍, ଇଆଡ଼େ ହାତୀ ଆଇଲେ ଇ ଫାଲର୍ ଲୋକ୍ ଖେଦି ଆଏସନ୍। ଏନ୍ତା ହିଁ ଚାଲିଛେ। ଆମେ ବିନ୍ଦାସ୍ ଗାଁ ଥି ଅଛୁଁ, କାଁ କରବ କହ? ଚାଲିଛେ। ଆମେ ଜଙ୍ଗଲି ଲୋକ୍ ଭାଇ, କିସାନ୍ ଲୋକ୍, ଚାଷୀ ଲୋକ୍, ଆମେ ଇନ ଚଲୁଛୁଁ, ଇନ ଖାଉଛୁଁ, ଇନ ପିଉଛୁଁ ସବୁ। ତ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍‌ରେ। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍ କରିଦେବ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍‌ରେ। ଜୟ ହିନ୍ଦ, ଜୟ ଭାରତ, ଜୟ କିସାନ୍। ରହିଲି।